ଓମ୍ ଶାନ୍ତି। 16/10/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ନିଜର ବୁଦ୍ଧିକେ ଜ୍ଞାନ ମନ୍ଥନ ଥି ବିଜି ରଖ ତ ସବୁ ଚିନ୍ତା ତୁମର୍ନୁ ଦୂରେ ଯିବା, ସବୁବେଲେ ଖୁସି ରହେବା। ଆଜ୍ ବାବା ପର୍ସନ ଥି ପଚରଉଛନ୍, ଯିଏ ନିଜକେ ଶିବ ବାବାର ଯଜ୍ଞର ସର୍ଭେଣ୍ଟ ଭାବୁଛନ୍, ତାଙ୍କର୍ ନିଶାନୀ କହ। ଆଜ୍ ବାବା ଉତ୍ତରେ କହୁଛନ୍, ଶିବ ବାବା ଇ ବ୍ରହ୍ମା ମୁଖରୁ ଯେନ୍ଟା କହୁଛନ୍, ତାହାକେ ସେମାନେ ସାଙ୍ଗେ ସାଙ୍ଗେ ମାନିନେବେ। ଯେନ୍ଟା କହେବେ ତାହାକେ ମାନବାରଟା, ଇଟା ହେଲା ଶ୍ରୀମତ। ଶ୍ରୀ ଶ୍ରୀ ଶିବ ବାବାର ମତ ନେ ଚାଲଲେ ଯାଇକରି ତୁମେ ଶ୍ରେଷ୍ଠ ବନୁଛ। ଶ୍ରେଷ୍ଠ ବନବାରଟା ମାନେ ବିଜୟମାଲାରେ ଆସବାରଟା। ଆଜ୍ ବାବା ଗୀତ ଶୁନଉଛନ୍, ଓମ୍ ନମୋ ଶିବାୟ। ଆଚ୍ଛା ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରନା ଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ବାପ୍ ଯେନ୍ ଜ୍ଞାନ ଦଉଛନ୍, ତାହାକେ ସବୁବେଲେ ମନ୍ଥନ କରବାର୍ ଅଛେ, ଯୁକ୍ତି ନେ କଥା ହେବାର୍ ଅଛେ, ବହୁତ ପ୍ରେମ୍ ନେ ବୁଝାବାର୍ ଅଛେ। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ନିଜର୍ ପାଖେ ଯେନ୍ଟା ଅଛେ, ତାହାକେ ଜିଁ ଥାଉ ଥାଉ ବାପ୍‌କେ ଦେଇକରି ଟ୍ରଷ୍ଟି ବନେଇକରି ଏକ ବାପ୍‌କେ ସୋର୍ କର। ଆଜ୍ ବାବା ବରଦାନ ଦଉଛନ୍, ନିଜର୍ ଉଚ୍ଚା ପଦର ନଶାନୁ ଅନ୍ୟ ଆତ୍ମାମାନକର୍ କଲ୍ୟାଣ କରବାର୍ ବାଲେ ଅଥରିଟି ସ୍ୱରୂପ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ଆମେ ଅଲମାଇଟି ଅଥରିଟିର ଛୁଆମାନେ, ଇଟା ହେଲା ଉଚ୍ଚା ପଦ୍। ଇ ପଦର ନଶାନେ ରହେବ ବେଲେ ମାୟାର ଅଧୀନତା ଶେଷ ହେଇଯିବା। ଇ ଅଥରିଟି ସ୍ୱରୂପ ବନଲେ କେହସି ବି ଆତ୍ମାର କଲ୍ୟାଣ କରିପାରବ। ଯେ ସବୁବେଲେ ଇ ନଶାରେ ରହେସନ୍, ସେମାନକୁ ସଦାକାଲର ରାଜ୍ୟ ଭାଗ୍ୟ ମିଲସି। ଇ ଅଥରିଟି ସବୁବେଲେ କାୟମ ରହେବା ବେଲେ ଜଗତ ତୁମର ଆଗେ ଲୁଇଁବା, ତୁମକୁ କାହାରିର୍ ଆଗେ ଲୁଇଁବାର୍ ନାଇଁନ। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, କରାବନହାର ବାପ୍‌ର ସୁମୃତି ନେ ମୁଇଁ ପନକେ ଶେଷ କର। ଓମ୍ ଶାନ୍ତି।